ନମସ୍କାର, ଆମର କୁକିଂ ଚ୍ୟାନେଲ୍ ଆମ ରାନ୍ଧାଘରକେ ମୁଇଁ ଆପଣମାନକେ ବହୁତ ବହୁତ ସ୍ୱାଗତ କରୁଛେଁ। ଆଜି ମୁଇଁ ଆପଣମାନଙ୍କର ଲାଗି ନେଇକି ଆସିଛେଁ ଗରମା ଗରମ ଭାତ ସାଙ୍ଗେ ଖାଇବାର୍ ଲାଗି ବର୍ଷା ପାଗରେ ଗରମା ଗରମ ଆମ୍ବିଳ ଖଟା ବା ଲେଥାର ରେସିପି। ତ ଆପଣମାନେ ବି ବିନା କରଡି ପକେଇକି ଆପଣମାନେ ଇ ରେସିପିକେ ଇ ପ୍ରୋସେସରେ ବନେଇକି ଗରମା ଗରମ ଭାତ ସାଙ୍ଗେ ଆପଣମାନେ ଟେଷ୍ଟ କରିପାରବେ। ତାହେଲେ ଏବେ ଚାଲୁନ୍, ଡେରି ନାଇଁ କରିକି ଆଜିର ଏଇ ସୁଆଦିଆ ଗରମା ଗରମ ଆମ୍ବିଳ ଖଟାର ରେସିପି ଷ୍ଟାର୍ଟ କର୍ମା। ତ ଆମ୍ବିଳ ବନାବାର୍ ଲାଗି ଇନେ ମୁଇଁ ଯାହା ବି ପରିବା ସବୁ ନେଇଛେଁ, ପ୍ଲେଟ୍‌ରେ ମୁଇଁ ଆପଣମାନକେ କାଟିକି ଦେଖେଇ ଦଉଛେଁ। ତ ଇନେ ମୁଇଁ ନେଇଯାଇଛେଁ, ମାଖନ୍ ନେଇଯାଇଛେଁ, ବାଇଗନ୍ ନେଇଯାଇଛେଁ, ଭେଣ୍ଡି, ଲାଉ ବି ନେଇଯାଇଛେଁ, ତାର୍ ସାଙ୍ଗେ ଇନେ ନେଇଯାଇଛେଁ ଗାଜର ବି ଟିକେ ନେଇଯାଇଛେଁ, ଆଉ ଦୁଇଟା ଟମାଟୋକେ ମଝିରେ କଟ୍ କରିକି ନେଇଯାଇଛେଁ। ତ ଆପଣମାନକେ ମୁଇଁ ଇନେ କହିଦଉଛେଁ, ଆପଣମାନକୁ ଯେନ୍ ବି ପନିପରିବା ପସନ୍ଦ ଯଦି ବେଶୀ ଲାଗୁଛେ, ସେ ପରିବାଟା ଆପଣମାନେ ଟିକେ ବଢ଼େଇ ପାରବେ, ଆଉ ଯେନ୍ଟା ପସନ୍ଦ ନାଇଁ ଲାଗବାର୍, ସେ ପରିବାଟା ଆପଣମାନେ ଟିକେ କମେଇ ପାରବେ। ଆଉ ଆପଣମାନେ ଇନେ ମୂଳା ବି ନେଇ ପାରବେ, ଯଦି ପସନ୍ଦ କରୁଛନ୍ ତାହେଲେ। ଆଉ ଆପଣମାନେ ଆପଣଙ୍କର ମନ ପସନ୍ଦ ହିସାବରେ ପରିବା ସବୁ ୟୁଜ୍ କରିପାରବେ। ତ ଏ ପରିବା କଟାକଟି ତ ଏବେ ରେଡି ହେଇଯାଇଛେ, ପ୍ଲେଟ୍‌କେ ମୁଇଁ ସାଇଡ୍ କରିକି ରଖିଦଉଛେଁ। ଏବେ ଆମେ ଯିମା, ରାନ୍ଧବାର୍ ପ୍ରୋସେସ୍‌କେ ଆରମ୍ଭ କର୍ମା। ତ ଏବେ ମୁଇଁ ଗ୍ୟାସ୍ ସାଇଡ୍‌କେ ପଲେଇ ଆସିଛେଁ, କଢ଼େଇ ଗରମ ହେବାର୍ ଲାଗି ରଖିଦେଇଛେଁ। କଢ଼େଇ ବି ହାଲକାରେ ଗରମ ହେଇଯାଇଛେ, ତ ଏବେ 1 ଚାମଚରୁ ଟିକେ କମ୍ ଇନେ ମୁଇଁ ତେଲ୍ ଦେଇ ଦଉଛେଁ। ତେଲ୍ ଦେଇ ସାରଲା ପରେ ଟିକେ ହାଲକାରେ ଆମେ ଗରମ ହେବାର୍ ଲାଗି ଛାଡ଼ିଦେମା ଆଉ ମିଡିୟମ୍ ଫ୍ଲେମ୍‌ରେ ରଖିଦେମା। ତ ଏବେ ଆମେ କଟା ଭେଣ୍ଡି ସବୁ ଦେଇଦେମା। ଯଦି ଆପଣମାନେ ଭେଣ୍ଡି ୟୁଜ୍ କରୁଛନ୍, ତାହେଲେ ଆପଣମାନେ ଭେଣ୍ଡିକେ ଟିକେ ଏନ୍ତା ଭାଜିକି ୟୁଜ୍ କରବେ, ତାର୍ କଞ୍ଚା ଟେଷ୍ଟ ବି ପଲେଇଯିବା, ଖାଇବାର୍ ଲାଗି ବି ବଢ଼ିଆ ଲାଗ୍‌ବା। ତ ମିଡିୟମ୍ ଫ୍ଲେମ୍‌ରେ ରଖିକି 3 ମିନିଟ୍ ପାଖାପାଖି ଆମେ ଭାଜିଦେମା ଭେଣ୍ଡିକି। ତ 2ରୁ 3 ମିନିଟ୍ ପାଖାପାଖି ହେଇଯାଇଛେ, ଉଲ୍ଟା ପୁଲ୍ଟା କରିକି ମୁଇଁ ଭେଣ୍ଡିକେ ଭାଜି ଦେଇଛେଁ। ତ ଭେଣ୍ଡିଟା ଭାଜି ହେଇକି ରେଡି ହେଇଯାଇଛେ। ଏବେ ଆମେ ଇ ଭେଣ୍ଡି ସବୁ କଢ଼େଇରୁ ବାହାର କରିକି ଗୁଟେ ପ୍ଲେଟ୍‌ରେ ସାଇଡ୍ କରିକି ରଖିଦେମା। ଆଉ ଇ ଭେଣ୍ଡିଟା ଆମେ ପରେ ୟୁଜ୍ କର୍ମା। ତ ଏବେ ମୁଇଁ ସେଇ ସେମ୍ କଢ଼େଇ ନେଇଯାଇଛେଁ। ଆଉ ଇ କଢ଼େଇରେ ମୁଇଁ ଯାହା ବି ପରିବା ସବୁ କାଟିକି ରଖିଥିଲି, ସେ ସବୁ ପରିବା ସବୁ ଇନେ ମୁଇଁ ଦେଇ ଦଉଛେଁ କଢ଼େଇରେ। ସବୁ ପରିବା ସବୁ ଦେଇ ସାରଲା ପରେ ଏବେ ମୁଇଁ ବଡ଼ ଗିଲାସରେ 4 ଗିଲାସ ପାଖାପାଖି ପାଏନ୍ ଦେଇ ଦଉଛେଁ। ତ ଆପଣମାନେ ବି ପରିବା ସବୁ ଯେନ୍ତା କି ଭଲସେ ବୁଡ଼ିକି ରହିବା, ବାସ୍ ସେତିକି ଆପଣମାନେ ବି ପାଏନ୍‌ଟା ୟୁଜ୍ କରବେ। ପାଏନ୍ ଦେଇ ସାରଲା ପରେ ଏବେ ମୁଇଁ ଇନେ ଦେଇ ଦଉଛେଁ ଧନିଆ ପତର, ତା ଡେଠିଟା ଦେଇ ଦଉଛେଁ, ବହୁତ ହି ବଢ଼ିଆ ବାସ୍ନା ଆଏବା। ତା ସାଙ୍ଗେ ଦେଇ ଦଉଛେଁ କଞ୍ଚା ଲଙ୍କା ଦୁଇଟା ଦେଇ ଦଉଛେଁ। ତାରପରେ ଇନେ କଟା ଟମାଟୋ ଦେଇ ଦଉଛେଁ, ପୁରା ଟମାଟୋକେ ମୁଇଁ ନି କାଟି, ଦେଖି ପାରୁଥିବେ ଆପଣମାନେ। ଟମାଟୋ ଦେଇ ସାରଲା ପରେ ଏବେ ମୁଇଁ ସ୍ୱାଦ ଅନୁସାରେ ଟିକେ ନୁନ୍ ଦେଇ ଦଉଛେଁ, ଦରକାର ପଡ଼ଲେ ଆପଣମାନେ ପରେ ବି ନୁନ୍ ୟୁଜ୍ କରିପାରବେ। ତାର ସାଙ୍ଗେ ସାଙ୍ଗେ ଦେଇ ଦଉଛେଁ ଇନେ ହଳଦୀ ପାଉଡର ଟିକେ। ନୁନ୍ ଆଉ ହଳଦୀ ପାଉଡର ଦେଇ ସାରଲା ପରେ ଆମେ ଟିକେ ଭଲସେ ମିଶେଇ ଦେମା। ମିଶେଇ ଦେଇ ସାରଲା ପରେ ଏବେ ଆମେ କଭର ଦେଇଦେମା ଆଉ 20 ମିନିଟ୍ ପାଖାପାଖି ମିଡିୟମ୍ ଫ୍ଲେମ୍‌ରେ ଆମେ ସିଝବାର୍ ଲାଗି ଛାଡ଼ିଦେମା। ଆଉ ମଝି ମଝିରେ ଆପଣମାନେ ବି ଟିକେ ଚେକ୍ କରି ଦଉଥିବେ। ତ 20 ମିନିଟ୍ ପାଖାପାଖି ହେଇଯାଇଛେ, କଭର ଖୋଲିକି ମୁଇଁ ଆପଣମାନକେ ଦେଖେଇ ଦଉଛେଁ। ସବୁ ପରିବା ସବୁ ବି ବଢ଼ିଆରେ ଟିକେ କୁକ୍ ହେଇଯାଇଛେ, ଦେଖିପାରୁଥିବେ ଆପଣମାନେ। ତ ଏବେ ଆମେ ଇ ପଏଣ୍ଟରେ ଦେଇଦେମା ଭେଣ୍ଡି, ଯେନ୍ ଭେଣ୍ଡିକେ ଆମେ ଭାଜିକି ସାଇଡ୍ କରିକି ରଖିଥିଲୁ, ସେ ଭେଣ୍ଡି ସବୁ ମୁଇଁ ଦେଇ ଦଉଛେଁ। ଭେଣ୍ଡି ଦେଇ ସାରଲା ପରେ ଆଉ ଥରେ ଭଲସେ ଆମେ ମିଶେଇ ଦେମା ଆଉ 15 ମିନିଟ୍ ଆମେ କୁକ୍ ହେବାର୍ ଲାଗି କଭର କରିକି ଛାଡ଼ିଦେମା। ପରିବା ସବୁ ସିଝବାର୍ ଭିତରେ ଏବେ ମୁଇଁ ଇ ସାଇଡ୍‌ରେ ଆପଣମାନକେ ଦେଖେଇ ଦଉଛେଁ, ଗୁଟେ ଛୋଟ ସାଇଜର ବାଉଲରେ ନେଇଯାଇଛେଁ 1 କପ୍ ଭର୍ତ୍ତି କରିକି ଦହି। ତ ଦହି ଆପଣମାନେ ଟିକେ ଖଟା ଦହି ୟୁଜ୍ କରବେ, ତ ଆମ୍ବିଳା ଖଟା ଖାଇବାର୍ ଲାଗି ବହୁତ ହି ବଢ଼ିଆ ଲାଗ୍‌ବା। ତ ଇନେ ମୁଇଁ ପୁରାପୁରି ଖଟା ଦହି ନେଇଯାଇଛେଁ। ଆଉ ଦହିଟା ବହୁତ ଭଲସେ ମୁଇଁ ଫେଣ୍ଟି ଦେଇଛେଁ। ତ ଦହିକେ ଆପଣମାନେ ବି ଭଲସେ ଟିକେ ଫେଣ୍ଟିକି ୟୁଜ୍ କରବେ। ଏବେ ମୁଇଁ ଦେଇ ଦଉଛେଁ 2 ଚାମଚ ବେସନ। ବେସନ ବି 2 ଚାମଚ ଦେଇ ଦଉଛେଁ। ବେସନ ଦେଇ ସାରଲା ପରେ ଏବେ ଆମେ ଭଲସେ ଟିକେ ମିଶେଇ ଦେମା। ତ ଇନେ ଦେଖିପାରୁଥିବେ ଆପଣମାନେ, ଦହି ଆଉ ବେସନର ମିକ୍ସଚରଟା ପୁରାପୁରି ରେଡି ହେଇଯାଇଛେ। ବହୁତ ଭଲସେ ମୁଇଁ ମିଶେଇ ଦେଇଛେଁ। ତ ଏବେ ମୁଇଁ କାଣା କରବି, ଅଧା ଗିଲାସ ପାଖାପାଖି ପାଏନ୍ ଟିକେ ଦେଇ ଦଉଛେଁ। ପାଏନ୍ ଦେଇ ସାରଲା ପରେ ଆଉ ଥରେ ଭଲସେ ମୁଇଁ ମିଶେଇ ଦଉଛେଁ। ତ ଏବେ ପୁରାପୁରି ଭଲସେ ମୁଇଁ ମିଶେଇ ଦେଇଛେଁ। ବେସନ ଆଉ ଏଇ ଦହିର ମିକ୍ସଚରଟା ପୁରାପୁରି ରେଡି ହେଇଯାଇଛି। ତ ଏବେ ଆମେ ଏଇ ଲିକ୍ୱିଡଟା ଆମେ ସାଇଡ୍ କରିକି ରଖିଦେମା, ଆଉ ପରେ ଆମେ ୟୁଜ୍ କର୍ମା। ତ ଏବେ ମୁଇଁ ସାଇଡ୍ କରିଦେଇଛେଁ ଆଉ ଗ୍ୟାସ୍ ସାଇଡ୍‌କେ ପଲେଇ ଆସିଛେଁ। ତ 15 ମିନିଟ୍ ପରେ କଭର ଖୋଲିକି ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ। ଆଉ ସବୁ ପନିପରିବା ସବୁ ବହୁତ ଭଲସେ କୁକ୍ ହେଇଯାଇଛେ। ଦେଖିପାରୁଥିବେ ଆପଣମାନେ, ଆଉ ଗୁଟା ଗୁଟା ହେଇକି ଅଛି। ତ ଏବେ ପୁରାପୁରି ରେଡି ହେଇଯାଇଛେ। ଏବେ ଆମେ ଫ୍ଲେମ୍‌କେ ଟିକେ ଲୋ ଫ୍ଲେମ୍‌ରେ ରଖିଦେମା। ଆଉ ଏବେ ଆମେ ସେ ଦହି ଆଉ ବେସନର ମିକ୍ସଚରଟା ଏବେ ଆମେ ଦେଇଦେମା। ତ ସବୁ ମିକ୍ସଚରଟା ଏକାଥରକେ ଆପଣମାନେ ନାଇଁ ଢାଲିଦେବେ, ଟିକେ ଟିକେ କରିକି ଆପଣମାନେ ଭଲସେ ଟିକେ ଏନ୍ତା ମିକ୍ସ କରିକି ଦେଖିବେ। ଆଉ ବେଶୀ ବି ଆପଣମାନେ ଥିକ୍ ନାଇଁ ରଖିବେ, ମିଡ଼ିୟମ୍ ଥିକ୍ ରଖିବେ, ଖାଇବାର୍ ଲାଗି ବହୁତ ହି ବଢ଼ିଆ ଲାଗ୍‌ବା। ଦହି ଆଉ ବେସନର ମିକ୍ସଚରଟା ଦେଇ ସାରିଲା ପରେ ଏବେ ମୁଇଁ ଭଲସେ ମିଶେଇ ଦେଇଛେଁ। ମିଶେଇ ଦେଇ ସାରିଲା ପରେ ନା ଏବେ ଆମେ ହାଇ ଫ୍ଲେମ୍‌ରେ ରଖିକି 10 ମିନିଟ୍ ପାଖାପାଖି ହାଫ୍ କଭର କରିକି ଆମେ କୁକ୍ ହେବାର୍ ଲାଗି ଛାଡ଼ିଦେମା। ତ 10 ମିନିଟ୍ ପରେ କଭର ଖୋଲିକି ଆପଣମାନକେ ଇନେ ମୁଇଁ ଦେଖେଇ ଦଉଛେଁ, ଦେଖିପାରୁଥିବେ ଆପଣମାନେ। ଆଉ ବହୁତ ହି ସୁଆଦିଆ ଗରମା ଗରମ ଆମ୍ବିଳଟା ବି ଏବେ ରେଡି ହେଇଯାଇଛେ। ତ ଏବେ ଆମେ କାଣା କର୍ମା, ଆଉ ଟିକେ ସୁଆଦ ବନାବାର୍ ଲାଗି ଏବେ ଆମେ ଛୁଙ୍କ ଦେଇଦେମା। ତ ଛୁଙ୍କଟା ଆପଣମାନେ ଭୃସଙ୍ଗ ପତ୍ର, ପଞ୍ଚଫୁଟନ ଆଉ କଞ୍ଚା ଲଙ୍କା ଟିକେ ଆଉ ରସୁଣ ଟିକେ ଆପଣମାନେ ଛୁଙ୍କ ପକେଇଦେବେ, ବହୁତ ହି ବଢ଼ିଆ ବାସ୍ନା ହେବା। ତ ଇନେ ମୁଇଁ ଛୁଙ୍କଟା ଦେଇ ସାରିଲା ପରେ କଭର କରିକି ଟିକେ 2ରୁ 3 ମିନିଟ୍ ପାଖାପାଖି କଭର କରିଦଉଛେଁ। 2-3 ମିନିଟ୍ ପରେ କଭର ଖୋଲିକି ଇନେ ମୁଇଁ ଭଲସେ ମିଶେଇକି ଆପଣମାନକେ ଦେଖେଇ ଦଉଛେଁ। ତ ଦେଖିପାରୁଥିବେ ଆପଣମାନେ, ବହୁତ ହି ସୁଆଦିଆ ଲେଥା ବା ଆମ୍ବିଳ ଖଟା ରେଡି ହେଇଯାଇଛି। ଯଦି ଆପଣମାନଙ୍କୁ ଆଉ ଟିକେ ଖଟା ପସନ୍ଦ, ତାହେଲେ ଆପଣମାନେ ଦୁଇ ପିସ୍ ଆମ୍ବୁଳ ବି ଧୋଇକି ଆପଣମାନେ ଇନେ ଆଡ଼୍ କରିପାରବେ, ଯଦି ଆପଣମାନଙ୍କୁ ଖଟା ଟିକେ ପସନ୍ଦ ତାହେଲେ। ତ ଏବେ ମୁଇଁ ଇନେ କଟା ଧନିଆ ପତ୍ର ଟିକେ ଦେଇ ଦଉଛେଁ। କଟା ଧନିଆ ପତ୍ର ଦେଇ ସାରିଲା ପରେ ଲୋ ଫ୍ଲେମ୍‌ରେ 1ରୁ 2 ମିନିଟ୍ ଟିକେ ଫୁଟବାର୍ ଲାଗି ମୁଇଁ ଛାଡ଼ି ଦଉଛେଁ। ତ 1ରୁ 2 ମିନିଟ୍ ଫୁଟି ଆସିଲା ପରେ ମୁଇଁ ଫ୍ଲେମ୍‌ଟା ପୁରାପୁରି ଅଫ୍ କରିଦେଇଛେଁ ଆଉ ଏବେ ମୁଇଁ ଆପଣମାନକେ ଇନେ ଦେଖେଇ ଦଉଛେଁ। ତ ଗରମା ଗରମ ଆମ୍ବିଳ ଖଟା ବା ଲେଥା ରେଡି ହେଇଯାଇଛେ। ଗରମା ଗରମ ଭାତ ସାଙ୍ଗେ ଆପଣମାନେ ବି ବର୍ଷା ପାଗରେ ଟେଷ୍ଟ କରିପାରବେ, ବହୁତ ହି ବଢ଼ିଆ ଲାଗ୍‌ବା। ତ ଆପଣମାନେ ବି ଇ ପ୍ରୋସେସରେ ବିନା କରଡି ପକେଇକି ଆପଣମାନେ ଆମ୍ବିଳ ଖଟା ବନେଇକି ଗରମା ଗରମ ଭାତ ସାଙ୍ଗେ ଏନ୍ଜୟ କରିପାରବେ। ତ ଆଶା କରବି ଆଜିର ଏଇ ରେସିପିଟା ଆପଣମାନଙ୍କୁ ନିହାତି ଭାବେ ପସନ୍ଦ ହେଇଥିବା। ଆଜିର ଏଇ ଲେଥାର ରେସିପି ଆପଣମାନଙ୍କୁ ଟିକେ ବି ଯଦି ପସନ୍ଦ ହେଇଥିଲେ, ଲାଇକ୍, ସେୟାର, କମେଣ୍ଟ ତ ନିହାତି କରବେ। ତ ମୁଇଁ ରହୁଛେ, ଫିର୍ ଏନ୍ତା ଇଜି, ଟେଷ୍ଟି, ସୁଆଦିଆ ରେସିପି ନେଇକି ଗୁଟେ ନୂଆ ଭିଡ଼ିଓ, ନୂଆ ରେସିପିରେ ଆପଣମାନଙ୍କର ସାଙ୍ଗେ ଫିର୍ ଥରେ ମୁଇଁ ଭେଟ ପଡ଼ମି। Thanks for watching. Bye bye, take care.